ଯେନ୍ତାକି ଆଜି ପ୍ରଧାନମନ୍ତ୍ରୀ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ପଇସା 2000 ଟଙ୍କା ଲେଖାନ୍ ଆସିଯିବା, ଯେନ୍ଟାକି 12 ନମ୍ବର ଇନଷ୍ଟଲମେଣ୍ଟ। ଆଜି ହେଲା 17 ଅକ୍ଟୋବର। ଆଜି ଦିନର 10 ବଜେ ଯେନ୍ଟା ଆମର୍ ଏଏମ୍ ଅଛେ, ସେଠାନେ ପ୍ରଧାନମନ୍ତ୍ରୀ ଆଜ୍ ରିଲିଜ୍ କରବେ ଆମର୍ ଯେନ୍ଟା 12 ନମ୍ବର ଇନଷ୍ଟଲମେଣ୍ଟ। ନିଜେ ବି ଦେଖୁଥିବେ ନିଜର ୱେବସାଇଟ୍ରେ ଯେନ୍ଟା ଆମର୍ ଅଛେ, ସେଟା ଆଜି ରିଲିଜ୍ କରବେ ଆମର୍ 12 ନମ୍ବର ଇନଷ୍ଟଲମେଣ୍ଟ ପ୍ରଧାନମନ୍ତ୍ରୀ। ତ ଆଜି 17 ଅକ୍ଟୋବର, ତ ୱେବସାଇଟ୍ରେ ଆମର୍ 11 ବଜେ ଅଛେ, ତ 10 ବଜେରୁ ଆମର୍ ରିଲିଜ୍ କରବାର୍ ଆରମ୍ଭ ହେଇଯିବା। ତ କିଏ ମାନେ ଏଠାନେ ପାଇବେ, ଇ ଭିଡ଼ିଓରେ ଦେଖମା। କିଏ ମାନେ ମିଲବେ, କେନ୍ ମାନକୁ ମିଲବା, ନିଜର ନାଁ କେନ୍ତା କରି ଚେକ୍ କରବ, ଇ ଭିଡ଼ିଓରେ ପୁରା ଡିଟେଲ୍ସ ମୁଇଁ ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ଭିଡ଼ିଓକେ ପହଲା କରି ଦେଖୁଛ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ଆର୍ ଲାଇକ୍ କରିଦିଅ ଆର୍ ପାଖେ ଥିବା ବେଲ୍ ଘଣ୍ଟିକେ ଦବାଇ ଦିଅ, ଯେନ୍ଟାକି ଆମେ ଯେତେବେଲେ ଅପଲୋଡ଼ କରମୁ ଭିଡ଼ିଓଟା ଜଣା ପଡ଼ବା। ନିଜର ନାମ ଚେକ୍ କରବା ଲାଗି ବେନିଫିସିଆରୀ ଲିଷ୍ଟ, ତ ପହଲା ପିଏମ୍ କିଷାନର ୱେବସାଇଟ୍କେ ପଲେଇ ଆଇବ। ତାର୍ ପଛେ ବେନିଫିସିଆରୀ ଲିଷ୍ଟ ବୋଲିକରି ଗୁଟେ ଅପସନ୍ ଥିବା ତଲେ, ସେଟାକେ ତମେ କ୍ଲିକ୍ କରବ। କ୍ଲିକ୍ କଲା ପରେ ଆମର୍ ଆର୍ ଗୁଟେ ପେଜ୍କେ ଆସିଯିବା, ଯେନ୍ଟା ବେନିଫିସିଆରୀ ଲିଷ୍ଟ। ସେଟା ନିଜର ଇନେ କେତେଟା ଫର୍ମ ଦେଇଛେ, ଯେନ୍ଟାକି ଷ୍ଟେଟ୍, ଡିଷ୍ଟ୍ରିକ୍ଟ ଆରୁ ଆମର୍ ସବ୍ ଡିଷ୍ଟ୍ରିକ୍ଟ, ବ୍ଲକ୍। ତ ନିଜର ଷ୍ଟେଟ୍କେ ଆମେ ସିଲେକ୍ଟ କରିଦେମା। ଷ୍ଟେଟ୍କେ ସିଲେକ୍ଟ କରି ସାରିଲା ପରେ ସାଇଡ଼୍ରେ ଦେଖ, ଡିଷ୍ଟ୍ରିକ୍ଟ ବୋଲିକରି ଗୁଟେ ଅପସନ୍ଟେ ଅଛେ। ତ ଡିଷ୍ଟ୍ରିକ୍ଟର ଅପସନ୍କେ ଆମେ ଚୁଜ୍ କଲା ପରେ ସେଟା ନିଜର ଡିଷ୍ଟ୍ରିକ୍ଟ କେନ୍ଟା ଯେ ନିଜେ ଫିଲ୍ଅପ୍ କରିଦେମା। ତ ନିଜର ଡିଷ୍ଟ୍ରିକ୍ଟକେ ଆମେ ଫିଲ୍ଅପ୍ କରିଦେଇ ସାରିଲା ପରେ ପାଖେ ଥିବା ସବ୍ ଡିଷ୍ଟ୍ରିକ୍ଟ ଅପସନ୍କେ ବି ଆମେ ଚୁଜ୍ କରିକରି ସବ୍ ଡିଷ୍ଟ୍ରିକ୍ଟକେ ବି ଆମେ ଫିଲ୍ଅପ୍ କରିଦେମା। ଆର୍ ବ୍ଲକ୍କେ ବି ଆମେ ଚୁଜ୍ କରିକରି ନିଜର ଭିଲେଜ୍ ଯେନ୍ଟା ବି ଅଛେ, ସେଟା ନିଜର ଭିଲେଜ୍କେ ବି ଆମେ ଦେଇଦେମା। ଭିଲେଜ୍ ଦେଇ ସାରିଲା ପରେ ଗେଟ୍ ରିପୋର୍ଟ ବୋଲିକରି ଗୁଟେ ଅପସନ୍ଟେ ଅଛେ, ସେଟାକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମର୍ ଆର୍ ଗୁଟେ ପେଜ୍କେ ରିଡାଇରେକ୍ଟ ହେଇଯିବା, ଯେନ୍ଠାନେ ତମର୍ ଲିଷ୍ଟ ଅଛେ, ଦେଖିପାରୁଥିବ ନିଜର ଲିଷ୍ଟ ମାନେ ଆସିଯାଇଛେ। ତ ଏଠାନେ ଯେନ୍ ଯେନ୍ ମାନେ ପାଇବେ, ସେମାନଙ୍କର ଲିଷ୍ଟ ମାନେ ଏଠାନେ ସବୁ ଶୋ କରୁଛେ। କେନ୍ ଲିଷ୍ଟ କାଣା କେତେଟା ଟୋଟାଲ୍, ତାର୍ ମାନେ ତମେ ଜାନିପାରବ ଯେ ତମର୍ ନାଁ ଅଛେ କି ନାଇଁ। ତ ଏଠାନେ ଦେଖିଦେବ, ଯେନ୍ ମାନେ କି ଆଜି ପଇସା ପାଇବେ, ସେମାନଙ୍କର ଏଟା ବେନିଫିସିଆରୀ ଲିଷ୍ଟ। ତ ଆଗରୁ ଯିଏ ମାନେ ପାଉଥିଲ ଆର୍ ତାକର୍ ଲିଷ୍ଟ ବି ଅଛେ, ଆର୍ ଇ ବର୍ଷ ଯଦି ନି ପାଉଛ କି କାଣା ପ୍ରୋବ୍ଲେମ୍ ଅଛେ ବୋଇଲେ, କାଁ ଥିଲେ କି ତାର୍ ମାନେ ନି ମିଲୁଛେ, ସେଟା ଆମେ ଆଜି ମୁଇଁ ବତାମି। ତ ଇ ଲିଷ୍ଟରେ ଆସିକରି ବି ଯିଏ ମାନେ ଯଦି ବି ପଇସା ନି ମିଲୁଛେ, ତ ସେମାନେ ପହେଲା ତ ନିଜର କେୱାଇସି କରିଥିବାକେ ପଡ଼ବା। ଯେନ୍ ମାନେ ତାର୍ ମାନେ ୱେବସାଇଟ୍ରେ କେୱାଇସି କରିଛନ୍, ସେମାନକୁ ଏକା ମିଲବା। ତ କେୱାଇସି ନି କଲା ଲୋକକେ ନି ମିଲେ। ତ ଇଠାନେ ଦେଖୁଥିବ ଯେ ଆଜି 17 ଅକ୍ଟୋବର, ଆଜି ପଇସା ରିଲିଜ୍ କରବାର୍ ଡେଟ୍। ତ ଆଜି ଯଦି ବି ପଇସା ନି ପଡ଼ଲା ଯେ ମାନଙ୍କର୍ ଠାନେ ବୋଇଲେ ସେମାନେ କେୱାଇସି ନି କରବାର୍, ତ ନେକ୍ସଟ ତାର୍ ମାନେ କେୱାଇସି କରିଦେବ, ତ ନେକ୍ସଟ ଇନଷ୍ଟଲମେଣ୍ଟ ଯେତେବେଲେ ଆଏବା, ସେତେବେଲେ ପଇସାଟା ମିଲି ପାରବା। ତ କେୱାଇସି କେନ୍ତା କରବ, ତାର୍ ପ୍ରୋସେସ୍ ବି ଅଛେ। ଆମର୍ ଯେନ୍ଟା କେୱାଇସି ଅପସନ୍କେ ଯାଇକରି ଇ-କେୱାଇସି କରିଦେବ, ସିଏସସି ସେଣ୍ଟରକେ ଯାଇକରି। ଭିଡ଼ିଓ କେନ୍ତା ଲାଗଲା ଲାଷ୍ଟ ତକ୍ ବେଲେ ବହୁତ ବହୁତ ଧନ୍ୟବାଦ। ଆର୍ କମେଣ୍ଟ କରବ ଯେ ଯିଏ ମାନେ ଲିଷ୍ଟ ଥାଇକରି ତାର୍ ମାନେ ପଇସାଟା ନି ମିଲି ପାରିଛେ, ତ ସେମାନଙ୍କର ଲାଗି ଗୁଟେ ଭିଡ଼ିଓଟେ ବନାମା, ତ ଇ-କେୱାଇସି କରବାର୍ ଲାଗି। ଆରୁ ଜଲ୍ଦି କରି ହେବା, ଯିଏ ମାନେ ପଇସା ନି ମିଲୁଛେ ବୋଲେ ଇ-କେୱାଇସି କରିଦିଅ ଅବା ନ୍ୟୁ ଆପ୍ଲାଏ କରିଦିଅ। କାଁ ହେଲା କି ବହୁତରେ ଏନ୍ତା ଯୋଜନା ମାନେ ହଉଛେ ଯେନ୍ଟା କି ତମକୁ ପଇସା ମାନେ ମିଲି ପାରବା। ଆରୁ ବହୁତରେ ଚାଷୀ ବି ସେନୁ ବଞ୍ଚିତ ରହୁଛନ୍। ତ ଭିଡ଼ିଓକେ ସବସ୍କ୍ରାଇବ୍ କର, ସେୟାର କର, କମେଣ୍ଟ କର ଆମର୍ ଭନି କମ୍ପ୍ୟୁଟର ଟେକ୍ ଚ୍ୟାନେଲ୍କେ। ତ ରହୁଛେଁ, ଧନ୍ୟବାଦ, thank you.